ହାଇ, ହ୍ୟାଲୋ, ନମସ୍କାର। ପିଣ୍ଟୁ ନମିତା ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କୁ ୱେଲକମ୍। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ଭଲ୍ ଅଛେଁ। ତ ଆଜି ମୋର୍ ମାମା ଘରକେ ଆସିଛେଁ, ଭଣ୍ଡାରୀମୁଣ୍ଡା। ତ ଏଇଟା ଇହାଦେ ମୋର୍ ଭାଇ ସାଙ୍ଗେ ଆମେ ଯିମୁ ଆଜି ମାନେ ହଲ୍ ଧରି। ତ ହଲ୍ ଧରି କେନ୍ତା ଯେ, ବହୁତ ଦିନ ମାନେ ହଲ୍ ହୁଲା ବି ମୁଇଁ ନାଇଁ ଧରବାକେ, ଜାଣି ନାଇଁ ବି ହଲ୍ ଧରି। ତ ଆମର୍ ତ ସବୁ ଟ୍ରାକ୍ଟରରେ ଆମେ ଚାଷ୍ କରସୁଁ। ତ ଚାଲୁନ୍ ଦେଖମା ହଲ୍ ଧରା କେନ୍ତି କାଣା ଯେ ଟିକେ। ମୁଇଁ ଗଲା ହଲ୍ ଧରମି ଆଉ ଆପଣମାନଙ୍କୁ ବି ଦେଖାମି। ତ ଚାଲୁନ୍। ତ ଚାଲନୁ ଫ୍ରେଣ୍ଡସ୍ ଆମେ। ତ ଦେଖୁନ୍ ଫ୍ରେଣ୍ଡସ୍, ତାର୍ ନଜରାଟା। ଇଟା ଗୁଟେ ଛକ୍ ଆସ୍ଲା। ଇ ଛକ୍ର ନାଁ ହଉଛେ କଦଳୀ ମୁଣ୍ଡା। ଯେନ୍ଟା କି ଅନୁଗୁଳ ଡିଷ୍ଟ୍ରିକ୍ଟରେ ଯାଉଛେ, ଆମର ତ ବୌଦ୍ଧ ଡିଷ୍ଟ୍ରିକ୍ଟ। ଦେଖୁନ୍ ଫ୍ରେଣ୍ଡସ୍, ଏପଟେ ଆମର ଖାଲି ଖଜୁରୀ ଗଛ୍, ଆଉ ଏପଟେ ନଜାରାଟା କେନ୍ତା ଦେଖାଯାଉଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ନେଚରଟା। ଦେଖୁନ୍, ଏପଟେ ଖାଲି ଖଜୁରୀ ଗଛ୍ ମାନେ ଅଛେ। ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏପଟେ ଖାଲି ଖଜୁରୀ ଗଛ୍ ଅଛେ। ତ ଫ୍ରେଣ୍ଡସ୍, ଆଜି ଆମେ ମୋର୍ ଭାଇ ସାଙ୍ଗେ ଏଟା ହଲ୍ ଧରି ଆସିଛୁଁ ତାଙ୍କରଟା। ତ ମୁଇଁ ବି ଟିକେ ହଲ୍ ଧରସିଁ। ମୁଇଁ ତ ହେତେ ଆମର୍ ଚାଷ କଲେ ଖାଲି ଟ୍ରାକ୍ଟରରେ କରସୁଁ, ହଲ୍ ହୁଲା ଧରା ଧରି ନାଇଁ। ତ ଆଜି ହଲ୍ ଧରାଟା ଦେଖାମି ଆପଣମାନଙ୍କୁ, ଆସୁନ୍। ହେତେ ଧରି ଧୁରା ନାଇଁ। ହେଇ, ବୋଲ୍, ବୋଲ୍। ବୋଲ୍, ବୋଲ୍। ଚଲ୍, ଆରେ ବୋଲ୍, ବୋଲ୍। ଗୁଡ଼ ତାର୍ କେଚି କୁଚା ହେବା କାଁ ବୋଲି ଡର ଲାଗୁଛେ। ଚାଲ୍। ବବା, ଗୀତ ଗୁତି ଗାଇ ଜାନଛ କାଁ? ହଲିଆ ଗୀତ। ହଁ। ଚା, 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 ଚା। ତ ଫ୍ରେଣ୍ଡସ୍, ଦେଖୁନ୍, ଆଜି ବହୁତ ଦିନ ପରେ ହଲ୍ ଧରୁଛେଁ। ହଲ୍ ଧରିକି ପୁରା ମାନେ ବହୁତ ବଢ଼ିଆ ଲାଗୁଛେ। ଆଁ? କାଣା ହେବା? ଇଟା ହଲ ଧରି ସାରିଲା ପରେ ରାଶି ବୁଣା ହେବା। ଚା। ଚାଲ୍, ବୁଲ୍, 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 ବୁଲ୍। ତ ଫ୍ରେଣ୍ଡସ୍, ଆଜି ମାନେ ମତେ ଗୁଟେ ଚାଷୀ ଘରର୍ ପିଲାଟା ମତେ ଫିଲ୍ ହଉଛେ। ଆର୍ ଯେନ୍ ଆଜିକାଲି ଯେନ୍ ମାନେ ଟ୍ରାକ୍ଟରରେ ଯେନ୍ ହଲ୍ ଧରିକି ଚାଷ୍ କରା ହଉଛେ, ମାନେ ଦିନୁ ଦିନକେ ଆମର୍ ପରମ୍ପରା ବଦଲୁଛେ। ହେଲେ ହଲ୍ ଧରିକିରି ଚାଷ୍ କଲେ ଯେନ୍ ମଜାଟା ଟ୍ରାକ୍ଟରରେ କାହୁଁ ପାଇମା? କାଁ ବୋଲଛନ୍? ଚାଲ୍ ବୁଲ୍ ବୁଲ୍, ଚାଲ୍ ଚାଲ୍। ବୁଲ୍ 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 ବୁଲ୍। ସୁତରା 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 ବଲଦ ହଲ୍ଟେ। ଏ ହଲର ହଲିଆ ଧରେ, ଅରେ ରେ ରେ। ବୋଲ, ବୋଲ, ଓଏ। ଚାଲ୍, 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 ବୁଲ୍, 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 ବୁଲ୍। ଦେଖୁନ୍ ଫ୍ରେଣ୍ଡସ୍, ପାହାଡ଼, ବାଦଲ, ଦେଖୁନ୍ କେନ୍ତା ତାର୍ ନେଚରଟା ଲାଗୁଛେ। ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ, ପୁରା ବ୍ୟୁଟିଫୁଲ। ମାନେ ପୁରା ଆମେ ଏନ୍ଜୟ କରି କରି ଏଟା ଯାଉଛୁଁ। ହଲ୍ ହୁଲା ଧରି ସାରି କରି, ହଲ୍ ଧରି ସାରଲେ ଆର୍ ଏଟା ଆମେ ଦୁଇ ଭାଇ ଯାଉଛୁଁ ଏଟା। ମାନେ ଏ ପାହାଡ଼ର ନଜାରାଟା ମାନେ ଦେଖବାର୍ ଲାଗି ପ୍ରକୃତିର ପରିବେଶ ମାନେ ଏତେ ସୁନ୍ଦର ଲାଗୁଛେ ଫ୍ରେଣ୍ଡସ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର୍ ମିନି ୱାଟରଫଲ୍ ଗୁଟେ, ମିନି ୱାଟରଫଲ୍ କେନ୍ତା ଦେଖାଯାଉଛେ ଏ ନାଳଟା। ଦେଖୁନ୍, ଏ ପାଣି, ଏ ନାଳରେ ଯେନ୍ ପାଣିଟା ଆସୁଛେ, କେନ୍ତା ଦେଖାଯାଉଛେ, ମାନେ ପୁରା ଛୋଟ ମିନି ୱାଟରଫଲ୍ ଭଳିଆ। ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଇ ନାଳ, ଇ ଜଙ୍ଗଲ ଭିତରେ ଦେଖୁନ୍ କେନ୍ତା ଛୋଟ କୁଡ଼ିଆ ଗୁଟେ ଅଛେ। ଛୋଟ କୁଡ଼ିଆଟେ ଦେଖଲେ ବହୁତ ବଢ଼ିଆ ଲାଗୁଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଏଇ ଯେ ନାଳଟା ଆସି କେନ୍ତା ଲାଗୁଛେ, ମାନେ ବହୁତ ସୁନ୍ଦର ଲାଗୁଛେ। ତ ଚାଲୁନ୍, ଇନୁ ମାନେ ଯେନ୍ ପାଣିଟା ଆସୁଛେ, କେନୁ ଆସୁଛେ, ଚାଲୁନ୍ ଦେଖାମା ଆପଣମାନଙ୍କୁ। କେନ୍ତା ଅଛେ ଆପଣମାନେ କହେବେ। ମାନେ ଦେଖବାର୍ ହିଁ ବହୁତ ସୁନ୍ଦର ଲାଗୁଛେ। ଇ ପାଣି ଯେନ୍ ଯାଉଛେ, କେନ୍ତା ଲାଗୁଛେ? ଇଟା କାଁ କହେସନ୍, ପିଛଲା? ହାଁ? ଦେଖୁନ୍ ଫ୍ରେଣ୍ଡସ୍, ଇ ପିଛଲା କହେସନ୍ ଇଟାକେ। ଇଟା ମାନେ ଫ୍ରେଣ୍ଡସ୍, ଇଟା ଟାଉନ୍ ଜାଗାରେ ଏନ୍ତା ଜିନିଷ୍ ମାନେ ଦେଖବା ନାଇଁ ମିଲେ। ଆମର୍ ତ ଏନ୍ତା ଟାଉନ୍ ପାଖେ ଘର, ତ ଦେଖବାର୍ ଲାଗି ଏନ୍ତା ଜିନିଷ୍ ମାନେ, ପ୍ରକୃତି ଜିନିଷ୍ ମାନେ, ଏନ୍ତା ସୁନ୍ଦର ସୁନ୍ଦର ଜାଗା ମାନେ ଦେଖବାର୍ ଲାଗି ନାଇଁ ମିଲସି। ଇଟା ଝାଡ଼ୁ ବି ବନେଇସନ୍ କେଁ ଝାଡ଼ୁ ଏଥିରେ, ହାଁ? ତ ଦେଖୁନ୍ ଫ୍ରେଣ୍ଡସ୍, ଏପଟେ ଫ୍ରେଣ୍ଡସ୍, କେନ୍ତା ଦେଖାଯାଉଛେ, ଏଥିରେ ମାନେ ଝାଡ଼ୁ ବି ବନା ହେସି। ଦେଖୁନ୍, ଚାଲୁନ୍ ଦେଖାମି, ଏନ୍ତି ଜିନିଷ୍ ମାନେ ସେପଟେ ପୁରା ବହୁତଟେ ହେଇଛେ। ଚାଲୁନ୍ ଦେଖାମି ଆପଣମାନଙ୍କୁ। ତ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଏଇ ନାଳଟା ଇଆଡ଼େ ଆସିଛେ, ଯେନ୍ଟାକି ୱାଟରଫଲ୍, ମିନି ୱାଟରଫଲ୍ ଭଳିଆ, ମାନେ ବହୁତ ତାର୍ ନଜାରାଟା ବହୁତ ବଢ଼ିଆ ଲାଗୁଛେ। ଇ ଜିନିଷ୍ ମାନେ ଫ୍ରେଣ୍ଡସ୍, ଟାଉନ୍ ଜାଗାରେ, ସହର ଜାଗାରେ ନାଇଁ ମିଲେ। ଏଇଟା ଆମର୍ ଜଙ୍ଗଲ ପାହାଡ଼ିଆ ଅଞ୍ଚଳରେ ଏଇ ଜିନିଷ୍ ମାନେ ଦେଖବାର୍ ଲାଗି ପାଇବେ, ଏଇ ପ୍ରକୃତିର ଜିନିଷ୍। ଏନ୍ତା ଜିନିଷ୍ ମାନେ ଆପଣମାନେ କେବେ ବି ଏନ୍ତା ଜିନିଷ୍ ମାନେ ଦେଖଲେ ବହୁତ ଏନ୍ଜୟ କରବେ, ବହୁତ ଭଲ୍ ଲାଗ୍ସି। ଦେଖୁନ୍, କେନ୍ତା ମାନେ ଦେଖବାର୍ ଲାଗି ତାର୍ ନଜାରାଟା ବହୁତ ବଢ଼ିଆ ଲାଗୁଛେ। ଏଇଟା ମାନେ ଯେନ୍ ହେଇଛେ ତାର୍ ଫୁଲ ମାନେ। ଦେଖୁନ୍ ଫ୍ରେଣ୍ଡସ୍, ଆମର୍ ମିନି ୱାଟରଫଲ୍। କେନ୍ତା ଦେଖା ଯାଉଛେ ଦେଖୁନ୍। ଆମର୍ ମିନି ୱାଟରଫଲ୍ ବୁଲି ଆସିଛୁ ଆମେ। ଆମର ଏପଟେ ଆମର ପାହାଡ଼ ଜଙ୍ଗଲ, ଏଟା ମାନେ ଭରପୁର ନେଚର ଭରିକି ରହିଛେ ଦେଖୁନ୍। ଆହୁରି ମାନେ ତାର ବ୍ୟୁଟିଫୁଲ ନେଚର ଦେଖାମି ଆପଣମାନଙ୍କୁ। ଦେଖୁନ୍, କେନ୍ତା ସୁନ୍ଦର ସୁନ୍ଦର ଜାଗା। କେନ୍ତା ସୁନ୍ଦର ସୁନ୍ଦର ଜାଗା ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବାଦଲ ଦେଖା ଯାଉଛେ ଦେଖୁନ୍, ଆକାଶ ବାଦଲ। ତାର୍ ସାଙ୍ଗରେ ଆମର୍ ଛୋଟ୍ ଛୋଟ୍ କୁଡ଼ିଆ ମାନ, ଘର୍ ମାନ ଅଛେ। ଯେନ୍ତା କି ବହୁତ ଦେଖୁନ୍ ଫ୍ରେଣ୍ଡସ୍, ମାନେ ତାର୍ ପାହାଡ଼ଟା ମାନେ କେନ୍ତା ଦେଖା ଯାଉଛେ ପାହାଡ଼। ମାନେ ମୁଇଁ ଯେବେ ବି ମୋର୍ ମାମୁଁ ଘରକେ, ମାନେ ମୋର୍ ମାମା ଘରକେ ଆଏସି, ଏନ୍ତା ନେଚୁରାଲ୍ ଜିନିଷ୍ ମାନ ଦେଖବାକେ ପାଏସି। ଦେଖୁନ୍ କେନ୍ତା ଦେଖା ଯାଉଛେ ପାହାଡ଼, ତାର୍ ନଜାରାଟା।